କିଛି କହେବାର୍ ନାଇଁ। କିଛି ନି ଶୁନା। ଆମେ ଦେଖ ତ 3 ଦିନ 4 ଦିନ ହେଲାନ ଇ ରାସ୍ତାନୁ ଶୁଇଛୁଁ। ଥଣ୍ଡା ତ ସମକୁ ଜର୍ ହେଲାନ, ପଟି ଶୁଭଲା ନାଇଁ। ସରକାର କେବେ ଆମର୍ କଥା ବୁଝବେ ଯେ? ଆମର୍ ତକଲିଫ ମୋହନ ସରକାର ଆଗେ ନାଇଁ ଶୁନେଇ ଯିବାର୍ କେ? ନିଶ୍ଚିତ ଶୁଣିବେ, ବିଧାନସଭା ଚାଲିଛି, ନିଶ୍ଚିତ ଶୁଣିବେ ଆପଣ। ଦେଖ କେତେ ତକଲିଫ ମା ମାନକୁ ଦଉଛନ୍ ଇଟା। ମା ମାନକୁ ତକଲିଫ, ତାକୁ ଟିକେ ତକଲିଫ ଲାଗବାର୍ ନି କେଁ? ବହୁତ ତକଲିଫ ଆଜ୍ଞା ମାନେ। ଲାଗିବ ମା, 6 ମାସ ହେଲା ସରକାର ବି ଆସୁଛି, ନିଶ୍ଚିତ ଆପଣଙ୍କ କଥା ଶୁଣିବେ। ଶୁନବାର୍ ଲାଗି ତ ଆସିଛୁ। ଏତେ ରାଜା ରାସ୍ତାନୁ ଓହ୍ଲେଇ କରି ଅଛୁ। କୁଟୁମ୍ ବାଟୁମ୍ ସବୁ ଛାଡ଼ି ଯାଇଛୁ ଘରେ। ଛୁଆ ପୁତାକେ ଖାଇବାର୍କେ ଦେବାର୍ ବି ଲୋକ୍ ନାଇଁ। 2000 ଟଙ୍କା ତ ଆମର୍ ପେଟ୍ କାଣା ଭରବା? ହେଥିର୍ ଲାଗି ସବୁ ଛୁଆ ପୁତା ବି ଧରି ଧରି ଆଇଛୁ, ଦେଖୁଛ। ତୁମର ଆଗରେ ଛୋଟ ଛୁଆମାନଙ୍କୁ ବି ଧରି ଧରି କାର୍ଯ୍ୟାର ଅଛେ ଆସି ଯାଇଛୁ। ଘରେ କେହି ନାଇଁ ଥିଲେ କେନ୍ତା କରବ? ଯେନ୍ ମାନେ ଘରକୁ ଛାଡ଼ି ଯାଇଛୁ ବି ସେମାନେ ରାନ୍ଧି ଖାଇ ବି ନାଇଁ ପାରନ୍। ଛୁଆମାନେ ଅଲଗା ଅଲଗା ଘରର ଲୁକେ ଖାଇବାର୍ କେ ଦଉଛନ୍। ବହୁତ ତକଲିଫ ଦେଖ, ଆମର କଥା ସହବାର୍ ନି। ଆମେ ଖାଇବାର୍ ବି କେହି ମା ମାନେ ଏବେ ଯେ ଖାଇବାର୍ ନି। ହେଁ? କେତେ ଦିନ ଆମର ସରକାର ଶୁଣବା? ଶୁଣିବେ, ଶୁଣିବେ, ନିଶ୍ଚିତ ଶୁଣିବେ। ରହିଯାନ୍ତୁ ଟିକେ, ବିଧାନସଭା ଚାଲିଛି, ନିଶ୍ଚିତ ଶୁଣିବେ। ଠିକ୍ ଅଛି। ଆଜ୍ଞା ମାନେ ଦିନକୁ ଅଧିକ ଲୋକ ଥିଲେ। ତୁମେ ଆଜ୍ଞା ମାନେ ମୋବାଇଲ ଦ୍ୱାରା, ୟୁଟ୍ୟୁବ ଦ୍ୱାରା ଟିକେ ଆଜ୍ଞା ମାନଙ୍କୁ ଶୁନେଇ ନ ତ ବେଲେ ଆମର ବହୁତ ଭଲ ଟିକେ କରତ। ଆଉ ଆଜ୍ଞା ଆମେ କେତେ ଦିନ, 4 ଦିନ ହେଲାନ ଏଠାନେ ଶୁଇଲୁନ। ଆଉ କେତେ ଦିନ ଆଜ୍ଞା ଶୁଇମୁ? ଦିନରେ ବୋଧେ ଅଧିକ ଲୋକ ଥିଲେ। ଦିନରେ ଅଧିକ ଲୋକ ଅଛନ୍। ଇହାଦେ ଥଣ୍ଡା ଜର ଆସି ଯାଇଛେ ବେଲେ କେନ୍ଟାଟା କେଉଁଟା, କେ କେନୁ ଭଡ଼ାରେ ବାଗିଲ ଥିବ ବି, ପଇସା ନାଇଁ ହେଲେ ବି ତାକେ କରି ବୁଲେଇ କରି କହୁଛୁ। ମୁଁ କେନ୍ତା କରମୁ, ଆଇଛୁ ଥରେ ମୋର୍ ଭୁବନେଶ୍ୱର ସହରକେ। ଘିନି ଘିନି ହେଲେ ପଇସା ହେଲେ ନି କିନବାର୍। ହଁ। ଆଉ ଆସୁଛୁ ନା? ନମସ୍କାର।